ନେକ୍ସଟ ଆମେ ଷ୍ଟାର୍ଟ କର୍ମା ନମ୍ବର 4। 3 ନମ୍ବର ଯେନ୍ ଆମର କମ୍ପ୍ଲିଟ୍ ହେଇଛେ, ତ ନମ୍ବର 4 ଆମକୁ କାଣା କହିଛେ? ଆବଶ୍ୟକ ପ୍ରଭେଦ ପ୍ରୟୋଗ କରି ମୂଲ୍ୟ ନିରୂପଣ କର। ତ ଆମେ କ୍ୱେଶ୍ଚନ ଅଛି, ତାର ମୂଲ୍ୟ ନିରୂପଣ କର୍ମା ଅଭେଦ ପ୍ରୟୋଗ କରି କରି। ତ ସୂତ୍ର ମାନେ ତ ଜାଣିଥିବ, ଫାର୍ଷ୍ଟ କ୍ୱେଶ୍ଚନ ହଉଛେ 99 ର ସ୍କୋୟାର, ହେଲା। ତ ଆମେ ଏଟା କେନ୍ତା କର୍ମା? ଭାଙ୍ଗମା। 99 କେ କାଣା କର୍ମା? ଭାଙ୍ଗମା। ତ ଆମେ ଏଟାକେ ଲେଖି ପାରମା 100 ମାଇନସ୍ 1 ର ସ୍କୋୟାର। ଆମେ ଲେଖି ପାରମା କି ନି? 100 ନୁ 1 ଗଲେ 99 ଏ, 99 ଏ, ଜାନିଛୁ। ତ ଆମେ ଭାଙ୍ଗମା ଏନ୍ତା କରି। ତ ଇନୁ ଆମେ କାଣା କର୍ମା ଦେଖ, a minus b, ଏଟା କେନ୍ ସୂତ୍ର ହେଇଗଲା? A minus b ର ହୋଲ୍ ସ୍କୋୟାର ସୂତ୍ର। ତ ମୁଇଁ ଇନୁ ଲେଖିଦେବାର୍ କେ ଚାହିଁମି। ଦେଖ, a minus b ର ହୋଲ୍ ସ୍କୋୟାର ସୂତ୍ର କାଣା ହେସି? a square minus 2ab plus b square, ହେଲା। ତ ଆମେ ଇ ସୂତ୍ରରେ ପ୍ରୟୋଗ କର୍ମା ନମ୍ବର। ତ a ହଉଛେ ଆମର 100, b ହଉଛେ ଆମର 1, ଠିକ୍ ଅଛେ? ତ ଭାଙ୍ଗିଛୁ ଆମେ 99 କେ, ତ a square ଜାଗାରେ ଆମେ କେତେ ଲେଖମା? 100 ର square minus 2ab plus b ର ସ୍କୋୟାର। ତ ଆମେ କେତେ ପାଏମା? 100 ର ସ୍କୋୟାର କେତେ ପାଏମା? ଏକରେ ଚାରଟା ଶୂନ ଦେମା, 200 ହେବା ଓ 1, ଠିକ୍ ଅଛେ? ତ ଆମେ କାଣା କର୍ମା? 10,000 ରୁ 200 କାଣା କର୍ମା? ଆମେ ମାଇନସ୍ କର୍ମା ପହେଲା, ହେଲା, ଠିକ୍ ଅଛେ? ତ ଆମେ 10 ଦୁନ ଗଲା 8, 9800 ପ୍ଲସ୍ 1 କର୍ମା, ଠିକ୍ ଅଛେ? ତ ଇତାର ଆମେ ଭ୍ୟାଲୁ କେତେ ପାଏମା? 1 ଟେ ଯୋଗ କର୍ମା ବେଲେ 9801 ପାଏମା, ଠିକ୍ ଅଛେ? ତ ନେକ୍ସଟ ଆମେ 2 ନମ୍ବର କର୍ମା। ଫାର୍ଷ୍ଟ ନମ୍ବର ଆମର କମ୍ପ୍ଲିଟ୍ ହେଲା। 2 ନମ୍ବର ଆମକୁ କହିଛେ 998 ର ସ୍କୋୟାର। ତ ଏଟାକେ ଆମେ କେନ୍ତା କରି ଭାଙ୍ଗମା? ଦେଖ, 998, 998 ଅଛି। ତ ଆମେ 100 ନୁ ତ କିଛି କରି ନି ପାରୁ, ଆମେ କେତେ ନୁ ବିଯୋଗ କର୍ମା? 1000 ନୁ। 1000 ନୁ ଆମେ, 1000 ନୁ ଆମେ ମାଇନସ୍ 2 କର୍ମା। କାଣା କର୍ମା? 1000 ନୁ ମାଇନସ୍ 2 କଲେ 998 ପାଏମା। ବୁଝି ହଉଛେ? ସେଟାକେ ଫିର୍ ଫର୍ମୁଲାରେ ଆମେ ଲେଖମା ବେଲେ କାଣା ଲେଖମା? a minus b ର ହୋଲ୍ ସ୍କୋୟାର ସୂତ୍ର ପଡ଼ବା, a square minus 2ab, b କେତେ ଆମର? 2 ଏ, ପ୍ଲସ୍ b ର ସ୍କୋୟାର, ସରି, ସ୍କୋୟାର। ତ କେତେ ହେବା? ଇନୁ ତିନଟା ଶୂନ ଅଛେ, ତ ଆମେ କେତେଟା ଶୂନ ଦେମା? ଛଅଟା ଶୂନ, ଠିକ୍ ଅଛେ? ସ୍କୋୟାର କଲା ତ 2 ଦୁଣେ 4, 4000 ଲେଖମା ଇନୁ, ପ୍ଲସ୍ 4, ହେଲା। 2 ର ସ୍କୋୟାର କେତେ? ପ୍ଲସ୍ 4। ତ ଆମେ କାଣା କର୍ମା? ଇଟା ଇନୁ ସେ ଏତ୍କି ବିଯୋଗ କର୍ମା। ତ ଆମେ ଇନୁ କରି ଦେଖୁ କେତେ ହଉଛେ। 1, 2, 3, 4, 5, 6ରେ 4000 କେ ଆମେ କାଣା କର୍ମା? ମାଇନସ୍ କର୍ମା। ତ ଆମର ଇନୁ କେତେ ଗଲା? 9, 9 ନୁ 4 ଗଲେ ଇନୁ 10 ହେଲା, 10 ନୁ 4 ଗଲେ 6, 9, 9। ତ ଆମର ଏତେ ବାହାରିଲା 996000 ପ୍ଲସ୍ 4 କର୍ମା ବେଲେ ଆମର କେତେ ବାହାରିବା? 996004, ହେଲା। ଇଟା ହଉଛେ ଆମର ଆନ୍ସର। ନେକ୍ସଟ ଆମେ ଯିମା। ଦେଖ, ଥାର୍ଡ ନମ୍ବର ଦିଆହେଇଛେ ଆମକୁ, କାଣା ଦିଆହେଇଛେ? 297 ଇଣ୍ଟୁ 303। ତ ଇଟା ଆମେ କେନ୍ତା କର୍ମା ଦେଖ, ଫାର୍ଷ୍ଟ ଦୁଇଟାକେ ଆମେ ସେପାରେଟଲି ଭାଙ୍ଗମା, ହେଲା। ତ କାଣା କର୍ମା? 300, ଇଟା କାଣା କରାହେବା? 300 ନୁ ମାଇନସ୍ କରାହେବା, ଇଟାକେ 300 ନୁ ପ୍ଲସ୍ କରାହେବା। ଦେଖ, 300 ନୁ ଆମେ ମାଇନସ୍ 3 କର୍ମା, ତ କେତେ ପାଏମା? 297 ହଉଛେ କି ଦେଖ, 300 ନୁ ଆମେ ମାଇନସ୍ 3 କରୁଛୁଁ, ହେଲା। 10 ନୁ 3 ଗଲେ ଦେଖ, ଇନୁ ଆନବ 1, 10 ନୁ 3 ଗଲେ 7, 9, ଇନୁ କେତେ ରହେଲା? 2 ହଉଛେ। ଇଣ୍ଟୁ କେତେ କର୍ମା ଆମେ? 300 ପ୍ଲସ୍ 3। ତ ମନେ ପକ, a minus b into a plus b ବା a plus b into a minus b କାହାର ସୂତ୍ର ହେସି? a square minus b square। କାହାର ସୂତ୍ର ଏ? a square minus b square ର ସୂତ୍ର ଏ। ତ ମୁଇଁ ଇନୁ ସୂତ୍ରଟା ଲେଖି ଦଉଛେଁ, ଯେନ୍ ମାନେ ଜାନି ଦେଖ, a plus b into a minus b ସମାନ କାଣା ହେସି ଆମର? a square minus b square। ଇଟା ହଉଛେ ଆମର ଫର୍ମୁଲା। ତ ଇ ଫର୍ମୁଲା ଆମେ ଇ ଜାଗାରେ ପୁଟ୍ କର୍ମା, ଠିକ୍ ଅଛେ? ତ ଆମେ କାଣା କର୍ମା, ଏହାନି ଇନୁ କରୁ, a square minus b square, a ଆମର 2 ଏ ଓ b 3 ଏ, a ଆମର 300 ଏ ଓ b କେତେ ଆମର? 3 ଏ। ଦେଖ, ଦୁହିନୁ ଅଛେ, ସମାନ ଅଛେ। ଏ ଦେଖ, ଇନୁ ବି 300 ଅଛେ, ଇନୁ ବି 3 ଅଛେ, b ସମାନ କେତେ? 3 ଏ। ତ ଆମେ 300 ଇନୁ ଲେଖମା, 300, କାଣା ଲେଖମା? 300 ର ସ୍କୋୟାର ମାଇନସ୍ b ର ସ୍କୋୟାର ବେଲେ 3 ର ସ୍କୋୟାର, ଠିକ୍ ଅଛେ? 300 ର ସ୍କୋୟାର କେତେ ହେବା? 3 3 9, 1 2 3 4, ହେଲା। 3 ର ସ୍କୋୟାର କେତେ? 9। ତ ଆମେ ଇନୁ କାଣା କର୍ମା? ମାଇନସ୍ କର୍ମା, ହେଲା। 90,000 ନୁ ଆମେ କାଣା କର୍ମା? ମାଇନସ୍ କର୍ମା, କେତେ କେ? 9 କେ। ତ 10 ନୁ 9 ଗଲା 1, 9, 9, 9, ଇନୁ କେତେ ଅଛେ? 8, 8, 9, 9, 9, 1। ଇଟା ହଉଛେ ଆମର ଆନ୍ସର। ଠିକ୍ ଅଛେ? ତ ଆମର 3 ନମ୍ବର କମ୍ପ୍ଲିଟ୍ ହେଲା, 4 ନମ୍ବର ନୁ ଆମେ କର୍ମା ଫେର୍। ନେକ୍ସଟ ଆମେ 4 ନମ୍ବର କର୍ମା। ତ ମୁଇଁ ଇନୁ କ୍ୱେଶ୍ଚନ ଲେଖ୍ମି ଆଇଭି। କାଣା ଦେଇଛେ ଆମକୁ? 78 ଇଣ୍ଟୁ 82। ତ ଏଟାକେ କେନ୍ତା ଭାଗ୍ମା ଦେଖବ। ଇନୁ ଦେଖ, 80 ପ୍ଲସ୍ 2 କଲେ 82 ହେବା, ଆଉ 80 ମାଇନସ୍ 2 କଲେ 78 ହେବା। ହେବା କି ନାଇଁ ହୁଏ? ବିଯୋଗ କରି ଦେଖ, 80 ପ୍ଲସ୍ 2 କଲେ 82 ହେ, 80 ନୁ 2 ମାଇନସ୍ କରବ ବେଲେ 78 ହେବା। ତ ଆମେ ଇନୁ କର୍ମା 80 ମାଇନସ୍ 2 ଇଣ୍ଟୁ 80 ପ୍ଲସ୍ 2। ତ ଇଟା ସୂତ୍ରରେ ଆସିଗଲା, a minus b into a plus b ର ସୂତ୍ର a square minus b square। ତ ଆମେ ଇନୁ ସେଟାକେ ପୁଟ୍ କର୍ମା, a square minus b square। ତ ଆମର 80 ର ସ୍କୋୟାର ମାଇନସ୍ b square କେତେ ଆମର? 2 ର ସ୍କୋୟାର। 80 ର ସ୍କୋୟାର 8 ଅଷ୍ଟା 64, ଦୁଇଟା ଶୂନ ଦେଇନେମା। କେତେଟା ଶୂନ ଦେମା? ଦୁଇଟା ଶୂନ ଦେମା। ରହ ଟିକେ। ଦୁଇଟା ଶୂନ ଦେମା, ଆଉ 2 ଦୁଣେ 4। ତ ଏତ୍କିରେ ଆମେ ଯଦି 4 କେ ମାଇନସ୍ କର୍ମା, ତ ଆମେ କେତେ ପାଏମା? ଇନୁ ଲେଖ୍ମା ଆନ୍ସର, 10 ରୁ 4 ଗଲା 6, ତାପରେ ଇନୁ କେତେ ଅଛେ ଆମର? 9, 3, 6, 6396। ଆମର ଆନ୍ସର ହେବା 6396। ନେକ୍ସଟ ଆମେ ଯିମା b ନିକେ। ପଏଣ୍ଟ ବାଲାରେ ଦିଆ ହେଇଛେ, ତ ଦଶମିକର ଯୋଗ ବିଯୋଗ ଜାନିଥିବ ବେଲେ ଇଜି ହେବା। 8.9 ବେଲେ ଏଟାକେ ପଏଣ୍ଟ କେ ତୁମେ ଭୁଲି ଯାଅ, ପଏଣ୍ଟରେ କନଫ୍ୟୁଜ ହେସନ୍, ତ ପଏଣ୍ଟ କେ ଭୁଲି ଯାଅ, 89 ଧର। ଏଟା କେତେ? 89। ତ ଆମେ କେତେ ନୁ ବିଯୋଗ କଲେ 89 ହେବା କି କେତେ ନୁ ଯୋଗ କର୍ମା, କାଣା କର୍ମା ଏଇ ଜିନିଷ କେ? 89 ଆମେ କାଣା କର୍ମା? 90 ନୁ ଯଦି ଆମେ 1 ଟେ ବିଯୋଗ କରୁଛୁ, ଧର 90 ନୁ 1 ଟେ ବିଯୋଗ କଲେ ଆମେ କେତେ ପାଉଛୁ? 10 ନୁ 1 ଗଲା 9, 8, 89 ପାଉଛୁ, ପାଉଛୁ ତ? ତ 89 ନୁ ଯଦି ପଏଣ୍ଟ ଦେମା ବେଲେ, ପଏଣ୍ଟ ଦେମା ତ 90 ନୁ ଆମେ କେତେ ମାଇନସ୍ କରୁଛୁ? 0.1। କେତେ ମାଇନସ୍ କରୁଛୁ? ଦେଖ, ଏନୁ ମୁଇଁ ପଏଣ୍ଟ ଦେଇନେଲି। 9.0 ନୁ, 9 ନୁ ଆମେ କେତେ ମାଇନସ୍ କରୁଛୁ? 0.1 କଲେ 8.9 ଆମେ ପାଉଛୁ। ଏତ୍କି ପାଉଛୁ। ତ ଆମେ ଇନୁ କାଣା କର୍ମା? 9 ନୁ କାଣା କର୍ମା? 9.0 ଲେଖବ ବେଲେ ଲେଖବ, ନାଇଁ ତ ନାଇଁ ଲେଖଲେ ବି ଚଲବା, ମାଇନସ୍ 0.1 ହେଲା। ଇଆଡ଼େ 0, ଯେତେଟା 0 ଲଗାବ ତାର କିଛି ଭ୍ୟାଲୁ ନାଇଁ ଥାଏ, ଠିକ୍ ଅଛେ? ତ ଆଗକେ ତ ସେଟା ଆମର 9.0 ବେଲେ 9 ହେ, ବୁଝଲ? ତ 9.0 ନୁ ଆମେ 0.1, ଏଟା କେନ୍ ସୂତ୍ର ହେଲା? a minus b ର ହୋଲ୍ ସ୍କୋୟାର ସୂତ୍ର ହେଲା, a minus b ର ହୋଲ୍ ସ୍କୋୟାର ସୂତ୍ର ହେଲା। ତ ଆମେ ତାର ଫର୍ମୁଲା ପକାମା, a square minus 2ab, ଆମର କେତେ? 0.1, 0.1 କେନ୍ତା ଲେଖି ନଉଛେ, ପ୍ଲସ୍ b square, 0.1 ର ସ୍କୋୟାର। ତ 9 ନୁଆ 81, 2 ନୁଆ 18, 18 କେ ଆମେ 0.1 ସେ ଗୁଣନ କଲେ କାଣା ହେବା? 1.8 ହେଲା, 1.8। ଗୁଟେ ଇନୁ ପଏଣ୍ଟ ଗୁଟେ ଅଛେ, ତ ଗୁଟେ ସଂଖ୍ୟା ପରେ ପଏଣ୍ଟ ରହିଯିବା, 1.8। 18 କେ ଆମେ କାଣା କର୍ମା? 1 ସେ ଗୁଣନ କଲ, 0.1, 18 ଏକେ 18 ହେଲା କି ନି? ତ ଇନୁ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ତ ଇଆଡ଼ୁ ଗୁଟେ ସଂଖ୍ୟା ପରେ ଆମେ ଦଶମିକ ଦେମା, ବୁଝି ହେଲା? ଏନ୍ତା କର୍ମା। ତ ପ୍ଲସ୍ 0.1 ର ସ୍କୋୟାର କାଣା ହେବା? 0.01 ହେବା। କାଣା ହେବା? 0.01 ହେବା। ଠିକ୍ ଅଛେ? ତ ଆମେ ଇହାଦେ କାଣା କର୍ମା ଦେଖ, ଇହାନି 81 ନୁ 1.8 କେ ମାଇନସ୍ ନାଇଁ କରି କରି ଆମେ କାଣା କରୁ? 81 ପ୍ଲସ୍ 0.01 କରୁ। ଇଆଡ଼େ କରୁ 81 0.01, କେତେ ହଉଛେ ଆମର ଦେଖମା, 81.01। କେତେ ପାଉଛୁ ଆମେ? 81.01 ମାଇନସ୍ 1.8 କର୍ମା। ଇନୁ କାଣା କର୍ମା? ମାଇନସ୍ 1.8 କେ ଆମେ କାଣା କର୍ମା? ମାଇନସ୍ କର୍ମା। ଯେନ୍ ଖାଲି ଜାଗା ମାନକୁ ଆମେ କାଣା ଦେସୁଁ? ଶୂନ ଦେସୁଁ। ତ ଇନୁ କାଣା 1 ରହିଯିବା, ଇନୁ ଆସବା 1 ବେଲେ କେତେ ହେଲା? 10 ନୁ 8 ଗଲା 2, ଆମେ ଇନୁ ଦେମା ଦଶମିକ। ଇନୁ କେତେ ଅଛେ ଆମର? 10, 3, 0 ଅଛେ, ତ ଇନୁ 1ଟି ଆନଲା ମାନେ 10 ନୁ 1 ଗଲା କେତେ ହେବା? 9, ଇନୁ କେତେ ହେବା? 7। ତ ଆମେ ଇତାର ଆନ୍ସର ପାଇମା କେତେ? 79.21। ଆନ୍ସର କେତେ ହେଲା? 79.21। ତ ଦଶମିକର ଯୋଗ ବିଯୋଗ ଜାନିଥିବ, ତ ଏନ୍ତା କରାହେସି। ଆମେ ଏଟାକେ ଟିକେ ଲିଭେଇ ନେମା ଆଉ ନେକ୍ସଟ ନମ୍ବର କର୍ମା, ଟିକେ ତାର ଲିଭାମା, ଏଟାକେ ଟିକେ ମୁଇଁ ଲିଭେଇ ଦଉଛେଁ। ତ ଆନ୍ସର କେତେ ହେଲା? 79.21। ଠିକ୍ ଅଛେ, ନେକ୍ସଟ ନମ୍ବର ଆମେ ଯିମା। ତ vi ର କ୍ୱେଶ୍ଚନ ଆମକୁ ଦେଇଛେ 1.05 ଇଣ୍ଟୁ 9.5 ଅଛେ। ତ ଏଟାକେ ଆମେ ଭାଙ୍ଗମା। ତ ଦେଖ, ଆମେ କାଣା କର୍ମା? 1 ରେ 05 କର୍ମା ବେଲେ 1 ପ୍ଲସ୍ 05। ଦେଖ, ଆମେ କର୍ମା, 1 ରେ ଆମେ କାଣା କର୍ମା? ଦଶମିକ ପରେ ଇଆଡ଼େ ଦୁଇଟା ସଂଖ୍ୟା ଅଛେ, ତ ଦୁଇଟା ଦେମା, 0.05 କେ ଆଡ୍ କର୍ମା, ହେଲା। ତ କାଣା ହଉଛେ? 1.05 ହଉଛେ। ତ ଆମେ ଇନୁ ଲେଖମା 1 ପ୍ଲସ୍ ବା 1.00 ଲେଖିପାର ତୁମେ, 0.05। ଲେଖଲା, a plus b ହେଇଗଲା। A minus b କରବାର୍ ଲାଗି ଆମେ କାଣା କର୍ମା? 1 ନୁ ଆମେ 0.05 କେ କାଣା କର୍ମା? ମାଇନସ୍ କର୍ମା। ତ ଦେଖ, 10 ନୁ 5 ଗଲା 5, ଇନୁ 9। ତ ଇଟା 9.5 ତ ନାଇଁ ବାହାରିବାର। ତ ଇନୁ ଆମର କ୍ୱେଶ୍ଚନ୍ କାଣା ଥିବା? ରଙ୍ଗ ଥିବା। ଇନୁ 9.5 ନାଇଁ ହୁଏ, 0.95 ହେବା। ଦେଖ, 1 ନୁ ଯେତେବେଲେ ଆମେ 0.05 କେ ମାଇନସ୍ କରୁଛୁଁ, 9.5 ଆମର ନାଇଁ ହେବା, 0.95 ବାହାରୁଛି। ତ ଆମର କ୍ୱେଶ୍ଚନ୍ ଇନୁ 95 ଦେବାରଟା ରଙ୍ଗ ଏ, ତ ହେଟାକେ ମେଟେଇ କରି ଆମେ 0.95 କର୍ମା। ତାପରେ ଯାଇ ଆମେ ଫର୍ମୁଲାର ଅଭେଦ ପ୍ରୟୋଗ କରି ପାରମା, ନାଇଁ ତ ଅଭେଦ ପ୍ରୟୋଗ ନାଇଁ ହୁଏ। ତ ଆମେ ଇନୁ କେତେ ଲେଖମା? 0.95 ଲେଖମା। କେତେ ଲେଖମା? 0.95। ଠିକ୍ ଅଛେ, ବୁଝି ହେଲା? ବୁଝି ହେଲା କି ନି? ଦେଖ, କ୍ୱେଶ୍ଚନ୍ ତୁମର ରଙ୍ଗ ଦେଇନିଛେ, 1.05 ତ ଠିକ୍ ଦେଇଛେ, ଇଣ୍ଟୁ 9.5 ଯେନ୍ ଦେଇଛେ, ସେଟା ରଙ୍ଗ ହେଇଯାଉଛେ। କେନ୍ତା କହ ତ? 9.5, 1 ନୁ ଯଦି 0.05 କେ ମାଇନସ୍ କର୍ମା ବେଲେ ଆମେ 0.95 ପାଏମା, 9.5 ନାଇଁ ମିଲେ ଆମକୁ। ତ ଇନୁ ଆମର କ୍ୱେଶ୍ଚନ୍ ଏକା ଚେଞ୍ଜ କର୍ମା, ଇନୁ 0.95 କଲେ ଆମେ ଅଭେଦ ପ୍ରୟୋଗ କରି ପାରମା। ତ ଇନୁ ଆମେ ଲେଖି ପାରମା 1 ମାଇନସ୍ 0.05। ଠିକ୍ ଅଛେ, ଏତ୍କି ବୁଝଲ? ତାପରେ ଇହାନି a plus b into a minus b ର formula a square minus b square ପକେଇନେମା। 0.05 ର ସ୍କୋୟାର, ତ 1 ର ସ୍କୋୟାର 1 ମାଇନସ୍ 0.005 ର 25 ହେଲା। ସବୁ କାଣା ସେ ସ୍କୋୟାର ବେଲେ ଡବଲ ହେଇଯାସି ମୁଇଁ କହିଛେଁ, ଶୂନ ବି ଦୁଇଟା ହେଇଯିବା, 5 ପଞ୍ଚା 25। ତ 1 ନୁ ଆମେ କାଣା କର୍ମା ଇହାନି? 1 ନୁ ଆମେ 0.0025 କେ ଆମେ କାଣା କର୍ମା? ମାଇନସ୍ କର୍ମା। ତ ଦେଖ, ଇନୁ କାଣା କର୍ମା? 10 ନୁ 5 ଗଲେ 5, 9 ନୁ 2 ଗଲେ 7, ଇନୁ କେତେ ଅଛି ଆମର? ଆମର ଦେଖ, ଇଟା କେନ୍ତା ବିଯୋଗ କରାହେଇଛେ ଦେଖ, କ୍ୟାରି ନିଆ ହଉଛେ, 1 1ଟେ, ଇନୁ 1ଟେ ଗଲା, ଇନୁ 9 ହେଲା, ଇନୁ 9 ହେଲା, ଇନୁ 10 ହେଲା, 9 ନୁ ତାପରେ 9 ଇନୁ ହେବା, ତାପରେ ଇନୁ ଆମର କେତେ ଅଛେ? 9 ଅଛେ, 9975, ଠିକ୍ ଅଛେ। ତ ଜିରୋ ପଏଣ୍ଟ ଇଆଡ଼େ ଦେଇନେମା ଆମେ ଜିରୋ, 1ଟେ ସବୁଆଡ଼େ ଜିତିଲା, ତ ଇନୁ ପଏଣ୍ଟ ହେଲା। ବୁଝି ହଉଛେ ତ? ପଏଣ୍ଟର ବୋଲିକରି ନାଇଁ, ଯେନ୍ତା ଆମେ ବିଯୋଗ କରସୁଁ ହେନ୍ତା ଏ। ଇନୁ ପଏଣ୍ଟ ଥିଲେ ବି ଚଲବା। 1 ନୁ ଆମେ କ୍ୟାରି ନେମା ଉଧାର ବେଲେ ଇନୁ କେତେ ହେଲା? 10। ତାପରେ ଇନକେ ଗଲା, ଇନୁ 10 ହେଲା, ଇନୁ 9 ହେବା। ଫିର୍ ଇନକେ ଗଲା, ଇନୁ 10 ହେଲା, ଇନୁ 9 ହେବା। ଇନକେ ଗଲା, ଇନୁ 10 ହେଲା, ଇନୁ 9 ହେବା। ତ 10 ନୁ 5 ଗଲା 5, 9 ନୁ 2 ଗଲା 7, ଇନୁ 9 ରହିଯିବା, ଇନୁ ଆମର 9 ରହିଯିବା। ଇନୁ ଏକ ଜାଗାରେ 1 କେ ନେଇ ଯାଇଛୁ ବେଲେ ଇନୁ କାଣା ଅଛି ଆମର? 0 ଅଛି। ବୁଝି ହେଲା? ତ ଜିରୋ ପଏଣ୍ଟ ଆମେ କେତେ ଲେଖମା? 0.9975। ଆମର ଆନ୍ସର ହେବା 0.9975। ତ ଇ କ୍ୱେଶ୍ଚନ୍ ଟିକେ ଭୁଲ ଥିଲା, ତ ତୁମେ ତୁମର ଯେନ୍ ମାନଙ୍କର ବୁକ୍, ଇ ବୁକ୍ କେନ୍ତା ଇହାନ୍ ନୂଆ ବୁକ୍ ରେ କେନ୍ତା ଦେଇଛେ ନାଇଁ ଜାନି, ମୁଇଁ ତ ଇ ଜୁନା ବୁକ୍ ରଖିଛେ, ପୁରୁଣା ବୁକ୍ ଅଛେ ମୋର୍ ପାଖେ। ତ ଏଥି କ୍ୱେଶ୍ଚନ୍ ରଙ୍ଗ ଅଛେ, 9.5 ନାଇଁ ହୁଏ, 0.95 ହେବା। ଠିକ୍ ଅଛେ? ତ ଇଟା ଆମେ ଲିଭାମି ଆଉ ନେକ୍ସଟ ନମ୍ବର କର୍ମା। ତ ନେକ୍ସଟ ଆମେ କେତେ ନମ୍ବର ସାରିଲା? VI 6 number ଯେ ସାରିଲା। ତ ଆମେ 7 ନମ୍ବର କର୍ମା। ଇତାର କାଣା ଦେଇଛେ ଆମକୁ କ୍ୱେଶ୍ଚନ୍ ଆମେ ଦେଖ, 51 ର ସ୍କୋୟାର ମାଇନସ୍ 49 ର ସ୍କୋୟାର। ତ ଏ ଦେଖ, a square minus b square ର ଫର୍ମ ରେ ଇ କ୍ୱେଶ୍ଚନଟା ଅଛେ, a square minus b square ର ଫର୍ମ ରେ ଅଛେ। ତ ଆମେ କାଣା କର୍ମା? ଇତାର ଫର୍ମୁଲା ପକାମା, a plus b into a minus b। ତ ଆମେ କାଣା କର୍ମା? ଇଟା ଯେହେତୁ a ନେଲା 51 କେ, ତ ଆମେ ଇନୁ କାଣା ଲେଖମା? 51 ପ୍ଲସ୍ 49 ଇଣ୍ଟୁ 51 ମାଇନସ୍ 49। ଲେଖି ପାରମା କି ନି ଏନ୍ତା? ଆମେ ଏନ୍ତା ଲେଖି ପାରମା। ଫର୍ମୁଲା ତୁମେ ସୋର୍ କରୁଛ କି ନି? ଇନୁ ଲେଖି ଦେଇଥିଲି ମୁଇଁ, a square minus b square formula କାଣା ହେସି? a plus b into a minus b, ବା ତୁମେ ପହେଲା a minus b into a plus b ଯେନ୍ଟା ଲେଖବ ଚଲବା। ତ ଏତ୍କି ବୁଝି ହେଲା? ତ ଇହାନି ଆମେ କାଣା କର୍ମା? ଏଟାକେ ଯୋଗ କର୍ମା, ହେଲା। 51 49 ଯୋଗ କଲେ କାଣା ହେବା? 9 1 10, 0 1, 4 9 10। ଇଆଡ଼େ କରି ଦେଖ ଫିର୍, ନାଇଁ ହେଇଥିଲେ 9 1 10, 0 ହାତରେ ଲାଗେ 5, 9 1 10, 100 ହଉଛେ। ତାପରେ 51 ନୁ 49, 2, କେତେ କର୍ମା ଆମେ? 2। 51 ନୁ 49 ଗଲେ କେତେ? 2 ଏ। 51 ପ୍ଲସ୍ 49 ଆମର 100 ହେଲା, ଇଣ୍ଟୁ 51 ନୁ 49 ଗଲେ 2। ତ ଆମେ ଇନୁ କାଣା ଲେଖମା? 100 ଦୁଣେ, 100 2 ଯା କେତେ? 200। ଠିକ୍ ଅଛେ? ତ ଇଟା ଆମର ଆନ୍ସର ବାହାରଲା 200। ନେକ୍ସଟ ଆମେ ଯିମା 1, 2, 3। VIII, 1.02 ର ସ୍କୋୟାର ମାଇନସ୍ 0.98 ର ସ୍କୋୟାର। ଇଟା ବି ହେନ୍ତା a ନେମା, b ନେମା। ଠିକ୍ ଅଛେ? ତ ଆମେ କାଣା ଲେଖମା? 1.02 ପ୍ଲସ୍ 0.98 ର ଇଣ୍ଟୁ 1.02 ମାଇନସ୍ 0.98। ହେଲା ତ? ବୁଝି ହଉଛେ? ଇଟା ଫର୍ମୁଲା ପଡୁଛେ, a plus b into a minus b। ତ ଫର୍ମୁଲା ମାନେ ସବୁ ଲେଖା ହେଇଛେ ବୁକ୍‌ରେ, ତୁମେ ମାନେ ଦେଖବ, ମନେ ଟିକେ ରଖବ। ତ ଆମେ କାଣା କର୍ମା, 1.02ରେ 1.02, 0.98କେ ଆମେ କାଣା କର୍ମା, ଆଡ୍ କର୍ମା। ପହେଲା କାଣା କର୍ମା, ଆଡ୍ କର୍ମା। ତ 8 2 10, 0, 9 1 10, 0 ହାତେ ରହେଲା 2.0 ବା 2। 2.00 ନାଇଁ ଲେଖଲେ ବି ଚଲବା, ଖାଲି 2 ଲେଖଲେ ବି ଚଲବା। ହେଲା, ତାପରେ 1.02 ଆମେ କରି ଦେଖୁଁ, ମାଇନସ୍ 0.98 କର୍ମା। ହେଲା, ତ କାଣା ହେଲା, ଆମେ 12ନୁ 8 ଗଲେ 4, ତାପରେ 9ନୁ 9 ଗଲା 0, ହେଲା, 0.04 ଅଛେ। ତ ଇଟା ଆନ୍ସର ଆମର କେତେ ବାହାରିବା? 4 ଦୁଣେ କେତେ? 8, 8। ତ 0.08। ଆନ୍ସର ଆମର କେତେ ବାହାରିବା? 0.08। ଦେଖ, ଦଶମିକର ଆଗରେ ଗୁଣନ କାଣା ହେସି? ଦଶମିକ ପରେ ଯେତେଟା ସଂଖ୍ୟା ଥିସି, ସେତେଟା ସଂଖ୍ୟା ଘୁଚି କରି ଆମେ ଦଶମିକ ଦେସୁଁ। ତ ଦେଖ, ଇନୁ ଦୁଇଟା ଅଛେ, ଇନୁ ବି ଦୁଇଟା ଅଛେ, ଦୁଇଟା ଅଛେ, ତ 0.08। ଇନୁ ଆମେ ତାମାନେ ମେଟେଇ ନେବ, ଇଟାକେ କାଉଣ୍ଟ କରବାର ନାଇଁସି। 2.00 ଇନୁ ଭ୍ୟାଲୁ ନାଇଁସି। ଦେଖ, 2 ଆମେ ନେଲା କିନି, .00 ଖାଲି ସ୍ଥାନ ପୂରଣ କରବାର ଲାଗି ଆମେ 00 ଲେଖସୁଁ, କିନ୍ତୁ 2.00 ମିନ୍ସ କେତେ? ଆମର 2 ଏକା ଏ, 2 ଏକା ଏ। ତ ଦେଖ, ଇ ଆମେ ଗୁଣନ କଲା ବେଲେ କାଣା କରସୁଁ? ଉପରର ଦଶମିକ ପରେ ଯେତେଟା ସଂଖ୍ୟା ଥିସି ଓ ତଲର ଦଶମିକ ପରେ ଯେତେଟା ସଂଖ୍ୟା ଥିସି, ସେଟାକେ କାଉଣ୍ଟ କରସୁଁ ଆରୁ ଗୁଣନରେ ଆମେ ଦଶମିକ ଚିହ୍ନା ଦେସୁଁ। କିନ୍ତୁ ଇନୁ ଦେଖ, 2ର ମତଲବ, 2.00 ମତଲବ ଖାଲି 2 ଏ, ଦଶମିକ ସଂଖ୍ୟା ତାର ମାନେ ନେନ କିଛି। ହେଥିଲାଗି ଇଆଡ଼େ ଯେନ୍ ଦୁଇଟା ସଂଖ୍ୟା ଅଛେ, ସେ ଅନୁସାରେ 0.08 ହେଲା। ବୁଝି ହେଲା? ଗୁଣନ, ଦଶମିକର ଗୁଣନ, ଯୋଗ ବିଯୋଗ ହରଣ ଜାନିଥିବ, ତ ଏନ୍ତା କରାଯାଏସି। ତ ନେକ୍ସଟ ଆମେ ଯିମା, ଗୁଟେ ନମ୍ବର ସାୟଦ ରହେଲା ଆମର IX। ତ ଆମେ IX number କର୍ମା, 153ର ସ୍କୋୟାର ମାଇନସ୍ 147ର ସ୍କୋୟାର। ତ ଇଟା କାଣା ଦେଖ, a minus bର, a square minus b square ବେଲେ a plus b into a minus b ସୂତ୍ର ପକାମା, 153 plus 147 into 153 minus 147। ଠିକ୍ ଅଛେ, ତ ଆମେ ଇନୁ ଯୋଗ କର୍ମା 153 ଅର୍ 147। ତ ଆମର କେତେ ହେଲା? 7 3 10, 0 ହାତେ ରହେଲା 5, 4 9 10, 0 ହାତେ ରହେଲା 2 1, 2 1 3। ତାପରେ ଇନୁ ଆମେ କେତେ ଲେଖମା? 300 ଲେଖମା। ତାପରେ 153ନୁ ଆମେ 147କେ କାଣା କର୍ମା? ଡିଫରେନ୍ସ ମାଇନସ୍ କର୍ମା। ତ 5ନୁ 1କେ ନେମା, 13ନୁ 7 ଗଲେ କେତେ? 6। 4ନୁ 4 ଗଲା 0, ତ 6 ଏକା ବାହାରିବା। ତ ଇଣ୍ଟୁ ଆମେ କାଣା କର୍ମା? 6। 6 3 18, 0 0। ଏତ୍କି ବାହାରିବା ଆମର ଆନ୍ସର। ତ ଆମର 4 ନମ୍ବର କମ୍ପ୍ଲିଟ ହେଲା। ନେକ୍ସଟ ଆମେ 5 ନମ୍ବର କର୍ମା, ଠିକ୍ ଅଛେ? ତ ଆମେ ଇହାନି ଷ୍ଟାର୍ଟ କର୍ମା ନମ୍ବର 5, ଠିକ୍ ଅଛେ? 4 ଜାଗା ଆମର କମ୍ପ୍ଲିଟ ହେଲା। ତ ନମ୍ବର 5ର କ୍ୱେଶ୍ଚନ ଆମକୁ କାଣା କହିଛେ ଦେଖ, ପହଲା ଟିକେ ଲେଖିଦେମା, ଏଟା ଜାଣା କହିଛେ। କାଣା କହିଛେ? X plus, ଏଇଟା ଗୁଟେ ଅଭେଦ ସୂତ୍ର ଏ, x plus b equal to x square plus a plus b into x plus ab। ଠିକ୍ ଅଛେ, ତ ଇ ଅଭେଦ ପ୍ରୟୋଗ କରି କରି ଆମେ ଏମାନଙ୍କର ଗୁଣଫଳ ନିର୍ଣ୍ଣୟ କର୍ମା, ଯେନ୍ କ୍ୱେଶ୍ଚନ ମାନଙ୍କୁ ଆମକୁ ଦେଇଛେ, ଯେନ୍ କ୍ୱେଶ୍ଚନ ମାନେ ଆମକୁ ଦେଇଛେ। ତ ଫାର୍ଷ୍ଟ କ୍ୱେଶ୍ଚନ ଅଛି ଆମର କାଣା? 103 into 104। ଏ x ଟା ଆମର ସମାନ ରହେବା, ଦେଖ, x ଦୁଇ ନୁ, ଆଉ a ଆଉ b ଅଲଗା ଅଲଗା ରହେବେ। ତ ଆମେ ଏଟାକେ କେନ୍ତା ଭାଙ୍ଗମା ଦେଖ, କାଣା କରିପାରମା? 100 plus 3 into 100 plus 4 କରିପାରମା। ଦେଖ, x plus a, ଏଟା a ହେଲା, x plus b, x x ସମାନ ରହେଲେ, ଦେନ୍ ଆମେ କାଣା କର୍ମା? ଏଇ ଫର୍ମୁଲାରେ ପୁଟ୍ କର୍ମା। ତ 100ର ସ୍କୋୟାର ନେମା, a plus b ବୋଲଛି ବେଲେ a କେତେ ଆମର? 3 ପ୍ଲସ୍ 4, x କେତେ ଆମର? 100 ଇଣ୍ଟୁ ab ବୋଲଛି ବେଲେ ଆମର 3 ଇଣ୍ଟୁ 4। ଠିକ୍ ଅଛେ, ଏନ୍ତା ପ୍ରୟୋଗ କରି ଜାନବ। X ଆମେ କାହାକେ ନେଲା? 100କେ। A ଆମର ହେଲା 3, ହେଲା a 3 ଏ, b ଆମର ହେଲା 4। ଦୁହିନୁ ଦେଖ x x ଅଛେ, x plus a, x plus b ବୋଲଛି। ତ x ଆମର 100 ହେଇଗଲା, a ହେଲା ଆମର 3 ଆଉ b ହେଲା ଆମର 4। ତ ଇ ସୂତ୍ରରେ ଆମେ ତାହାକେ ପ୍ରୟୋଗ କରୁଛୁଁ। X square ବେଲେ 100ର ସ୍କୋୟାର ନେଲା, ପ୍ଲସ୍ a plus b ବୋଲଛି ବେଲେ 3 ପ୍ଲସ୍ 4 ଇଣ୍ଟୁ x ଦେଇଛି ବେଲେ x 100, ଏଥିଲାଗି ଇନୁ 100 ଲେଖା ହେଲା, ପ୍ଲସ୍ ab ଦେଇଛି ବେଲେ a into b ହେଇଛି ଏଟା। ଏଟା କାଣା ହେଇଛି? ab means ହଉଛେ a ଗୁଣନ b। ଠିକ୍ ଅଛେ, ତ a ଗୁଣନ b ବେଲେ a ଆମର କେତେ? 3 ଗୁଣନ 4 କଲା। 100ର ସ୍କୋୟାର କେତେଟା ଶୂନ ନେମା କି 10,000 ହେଇଯିବା ଆମର, ଚାରଟା ଶୂନ। ପ୍ଲସ୍ ଆମେ କାଣା କର୍ମା? 3 ପ୍ଲସ୍ 4 କେତେ? 4 3 7 ହେଲା, 7 ଇଣ୍ଟୁ ଲେଖିଦଉଁ 100, 12। ତ ଇନୁ କାଣା ହେବା? 10,000 ପ୍ଲସ୍ 7 100 ପ୍ଲସ୍ 12 ଯେତେବେଲେ କର୍ମା, ଆମେ ଯୋଗ କର୍ମା ଇହାନି, ଯୋଗ କଲେ ଆମେ କେତେ ପାଏମା? ଇନୁ ସେ କରିଦଉଁ, ଫେର୍ ମେଟେଇ ଦମା। 21701, 10712। ଠିକ୍ ଅଛେ, ଇଟାକେ ଆମେ ଯୋଗ କଲା ତ କେତେ ପାଏଲା? 10712। ଇଟା ହେଲା ଆମର ଆନ୍ସର। ସେକେଣ୍ଡ ନମ୍ବର ଆମେ କର୍ମା। ଆମକୁ କାଣା କହିଛେ? ପଏଣ୍ଟ ବାଲା ଫେର୍ ଦେଇଛେ, 5.1 ଇଣ୍ଟୁ 5.2। ତ ଇଟାକେ ଆମେ କେନ୍ତା ଭାଙ୍ଗମା? ଦେଖ, 5.1 ବେଲେ 5ରେ 5 ପ୍ଲସ୍ 0.1, 0.1 କର୍ମା। ଦେଖ, 5ରେ 0.1 କର୍ମା, କେନ୍ତା? ଦେଖ, 5 0.1 କର୍ମା ବେଲେ ତ ଦେଖ, 5.1 ହେଲା କି ନାଇଁ? ତ 0.1 କଲା, ଇଣ୍ଟୁ 5ରେ ପ୍ଲସ୍ କର୍ମା 0.2, ଠିକ୍ ଅଛେ? ତ 5.2 ହେବା। ତାପରେ ଆମେ କାଣା କର୍ମା? ସ୍କୋୟାର, ଇଟା x square ର ସୂତ୍ର ପ୍ରୟୋଗ କର୍ମା। କେତେ ଆମର? 5 ହେ, 5ର ସ୍କୋୟାର ନେଲା, ତାପରେ ପ୍ଲସ୍ a plus b ବେଲେ 0.1 ପ୍ଲସ୍ 0.2 ଇଣ୍ଟୁ କାଣା ଦେଇଛେ ଆମକୁ? X, ତ 5 ଏକା ନେଇଯିମା। ପ୍ଲସ୍ ଇନୁ a into b ବେଲେ 0.1 ଇଣ୍ଟୁ 0.2 ହେଲା। 5 ପଞ୍ଚା କେତେ? 25। ତାପରେ 0.1, 0.2 କର୍ମା ବେଲେ 0.3 ହେବା, ଇଣ୍ଟୁ 5 ପ୍ଲସ୍ 0.1, 0 ପଏଣ୍ଟ କାଣା ହେବା? ଇଟାକେ ଗୁଣନ କର୍ମା। ଦେଖ, 0.1 ଆଉ 0.2 କେ, 2 ଏକେ ତ 2 ହେବା, ହେଲେ କେତେଟା? 0.02 ହେଇଯିବା। ଇନୁ କାଣା ହେଇଯିବା? 0.02। ଉପରେ ଗୁଟେ ସଂଖ୍ୟା ଅଛେ, ତଲେ ଗୁଟେ ସଂଖ୍ୟା ଅଛେ, ଏଡ୍ କଲେ ଦୁଇଟା, ତ ଦୁଇଟା ସଂଖ୍ୟା ପରେ ଆମେ ଦଶମିକ ଦେମା। ତ ଇନୁ ଆଉ ଗୁଟେ 2ର ଆଗରେ 0 ରହେବା, ତାପରେ 0.002 ହେବା। ଇଟା ହେବା ଆମର ଆନ୍ସର। ତ ଆମେ ଇନୁ କାଣା କର୍ମା? 25 ପ୍ଲସ୍ 5 ତିରି 15, ଦଶମିକ ପରେ ଗୁଟେ ସଂଖ୍ୟା ଅଛେ ତ 1.5 ଲେଖିନେମା, ପ୍ଲସ୍ 0.02। ତ ଇହାନେ ଆମେ ସବୁକେ କାଣା କର୍ମା? ସମ୍ କର୍ମା, ହେଲା, ଏଡ୍ କର୍ମା। ଇନୁ କର୍ମା 25, ମୁଇଁ ଏନ୍ତା ଲେଖିଦେଲି, ତାପରେ 0.02, ତାପରେ 1 ପଏଣ୍ଟ କେତେ ଦେଇଛେ ଆମକୁ? 5। ତ ଆମର କେତେ ବାହାରିବା? 5, 26.52। ଆମେ କେତେ ଲେଖିପାରମା? 26.52। ଇଟା ହଉଛେ ଆମେ ସମ୍ କଲା, କାଣା କଲା ଆମେ? ସମ୍ କଲା, ଏମାନଙ୍କର ଯୋଗ କଲା ତ ଆମକୁ କେତେ ମିଲା? 26.52। ଠିକ୍ ଅଛେ? ଯେନ୍ମାନେ ଦଶମିକ ନାଇଁ ଜାନ ତ କମେଣ୍ଟ କରବ, ଦଶମିକ କି ଭଲ୍ ଡିଟେଲ୍ସ ଭାବରେ ବୁଝାମି କମେଣ୍ଟ କଲେ। ତ ଇଟା ଦଶମିକର ଯୋଗ ହେଇଗଲା। ଇଟା ଇହାନି ମୁଇଁ ଲିଭାମି, ନେକ୍ସଟ ଯିମା, ଠିକ୍ ଅଛେ? ତ ନେକ୍ସଟ ଆମେ 3 ନମ୍ବର ନୁ କର୍ମା। ତ 3 ନମ୍ବର ଆମକୁ କାଣା କହିଛେ ଦେଖ, ଥାର୍ଡ ନମ୍ବର, 103 ଇଣ୍ଟୁ 908। ତ ଇଟା ଆମେ କେନ୍ତା କର୍ମା? ଦେଖ, ଇଟା ତ 100 ପ୍ଲସ୍ 3 ହେଇଯିବା, ଇଟା ମାଇନସ୍ ହେବା। ତ ମାଇନସ୍ ହେଲେ କିଛି ଘବରାବାର ନାଇନ, କେନୁ ମାଇନସ୍ ହେସି, ତାର ଗୁଟେ ଫର୍ମୁଲା ଅଛେ ଯଦି ମାଇନସ୍ ବାଲା। ତ କେନ୍ତା ଏ, ମାଇନସ୍ ହେଲେ ଇନୁ ଖାଲି ମାଇନସ୍ ହେଇଯିବା, ଆଉ ଇନୁ ମାଇନସ୍ ହେଇଯିବା, ଠିକ୍ ଅଛେ? ଏତ୍କି ଆମେ ତାର ଲାଗୁଛେ, ଆମେ ଟିକେ ଦେଖିଦେମା ବି ଫର୍ମୁଲା କେନୁ ଅଛେ କେଁ, ଅଭେଦର ଅଛେ। X plus a x minus b ଯଦି ହେବା ବେଲେ, x square plus a minus b into x minus ab। ହଁ, ହେତ୍କି ହେବା। ତ ଆମେ କାଣା କର୍ମା? ଇଟା 100 ପ୍ଲସ୍ 3 କର୍ମା ଆଉ 100 ମାଇନସ୍ 2 କର୍ମା, ହେଲା? କେନ୍ତା ନାଇଁ ହେଇପାରେ ନାଇଁ ତ, x ଆମର ସମାନ କରବାର ଅଛି, x ଆମକୁ ପୁରା ସମାନ ହେଲେ ଯାଇକି x ହେବା। ତ 100 100 ହେଲେ ଯାଇକି x ହେଲା। ତ ଇନୁ ବିଯୋଗ ହେଇଗଲା, ବିଯୋଗ ହେଇଗଲେ ଘବରାବାର ନାଇନ, ବିଯୋଗର ବି ଫର୍ମୁଲା ଅଛି, କେନୁ ଆମେ ପ୍ଲସ୍ ଜାଗାରେ ମାଇନସ୍, ଇ ପ୍ଲସ୍ ଜାଗାରେ ମାଇନସ୍ କରବାର ଅଛି, ଦୁଇଟା ଜାଗାରେ, ଠିକ୍ ଅଛେ? ତ ଆମେ କାଣା କର୍ମା? A square ବେଲେ, x square ବେଲେ 100 ର ସ୍କୋୟାର ପ୍ଲସ୍ a minus b କର୍ମା। କାଣା କର୍ମା? 3 ମାଇନସ୍ 2 ଇଣ୍ଟୁ x, plus ଜାଗାରେ ଆମେ ଇନୁ କାଣା କର୍ମା? Minus a into b, 3 into 2। ଠିକ୍ ଅଛେ, ବୁଝି ହଉଛେ? ତ 100 ର ସ୍କୋୟାର 10,000 ହେଲା, ପ୍ଲସ୍ 3 ନୁ 2 ଗଲେ 1, 100 ଏକେ 100 ସିଧା ଲେଖି ନଉଛେ, 3 ଦୁଣେ 6 ହେଲା। 3 ନୁ 2 ଗଲେ କେତେ? 1। 1 ଇଣ୍ଟୁ 100, 100 ଏକେ 100, 3 ଦୁଣେ 6। ଇଟାକେ ଆମେ ସମ୍ କର୍ମା, ଇହାନି କେତେ ହେବା ଆମର? 106 ବେଲେ 10106 ହେଲା। ଭଲସେ ଲେଖି ନଉଛେ, 10106, 601 ହେଲା। ତ ଆମର ଇଟା ହଉଛେ ଆମର ତାର ଆନ୍ସର 10106। ବୁଝି ହଉଛେ ତ? ଇଟା 6 ହେ, C ନା ବଲବୋ, ଇଟା 6। ଭଲସେ ଲେଖି ନଉଛେ। ଠିକ୍ ହେଲା, ଇଟା ମାଇନସ୍ ଥିଲା ତ କିଛି କନଫ୍ୟୁଜ ହେବାର ନାଇନ। କେନୁ ଚେଞ୍ଜ ହେଇଗଲା ଦେଖ, ଇନୁ ପ୍ଲସ୍ଟା ମାଇନସ୍ ହେଇଗଲା, ଇନୁ ପ୍ଲସ୍ଟା ମାଇନସ୍ ହେଇଗଲା। ଏତ୍କି ବୁଝି ହେଲା? ନେକ୍ସଟ ଆମେ ଯିମା। ନେକ୍ସଟ ଆଉ ଗୁଟେ ନମ୍ବର ଅଛେ, ଯେନ୍ଟା କି ଆମେ ଇନୁ କରିଦେମା। କାଁ ହଉଛେ? 9.7 ଇଣ୍ଟୁ 9.8। ତ ଇଟା କେନ୍ତା କର୍ମା? ଇଟା ପ୍ଲସ୍ ହେବା। ଦେଖ, 9 9 ଦୁଇନୁ ସମାନ ଅଛେ, ତ 9.0, 9 plus 07, 0.7 into 9 plus 0.8 ହେଲା। ଦେଖ, 9ରେ 0.7 କଲେ ଆମେ କାଣା ହେଲା? 9.7 ପେଲା। 0.8 କଲେ ଆମେ କାଣା ପେଲା? 9.8 ହେଲା। ତ ଆମେ ଇହାନି କାଁ କର୍ମା? ଇଟା ଆମର x ହଉଛେ 9, 9ର ସ୍କୋୟାର ପ୍ଲସ୍ a plus b। ତ 0.7 plus 0.8 into 9 plus a into b। ତ କେତେ ଆମର? 0.7 ଇଣ୍ଟୁ 0.8। 9 ନୁଆ କେତେ ଆମର? 81, 81। ତାପରେ ଇଟା କାଣା? 0.7, 0.8କେ ଆମେ କାଣା କର୍ମା? ସମ୍ କର୍ମା, ଯୋଗ କର୍ମା। 8 7 କେତେ? 15 ହେଲା। 8 7 15। ଦେଖ, ଇନୁ ଗୁଟେ ସଂଖ୍ୟା ଅଛି ଦୁଇଟା, ଦୁଇଟା ପରେ ଆମର କାଣା ହେବା କଥା କହ? ନାଇଁ, 8 7 15 ବେଲେ 1.5 ବାହାରଲା, ହେଲା। ଇଟା ଗୁଣନ ହେବା, ମୁଇଁ ଗୁଣନ କରି ଦଉଥିଲି ନ। 8 7 15, 1.5 ବାହାରଲା। 1.5 ଇଣ୍ଟୁ ଆମେ କେତେ କର୍ମା? 9 କର୍ମା। କେତେ କର୍ମା? 1.5 ଇଣ୍ଟୁ ଆମେ କେତେ କର୍ମା? 9। ପ୍ଲସ୍ ଇଆଡ଼େ 0.7 ଆଉ 0.8କେ ଆମେ ମଲ୍ଟିପ୍ଲାଏ ଯେତେବେଲେ କର୍ମା, 8 ସତା 56, ତ 0.56 ପାଏମା। କାରଣ ଇନୁ ଗୁଟେ ଅଛେ, ଇନୁ ଗୁଟେ, ଦୁଇଟା ସଂଖ୍ୟା ପରେ ଦଶମିକ ହେବା, ତ 0.56 ପାଏମା। ତାପରେ ଆମେ କର୍ମା 81 ପ୍ଲସ୍ 1.5 ଇଣ୍ଟୁ 9 କରୁ, 1.5, 15 ନୁଆ କେତେ? 35, 135। 15 ନୁଆ କେତେ? 135 ହେଲା। ତ ଗୁଟେ ସଂଖ୍ୟା ପରେ ଆମେ କାଣା କର୍ମା? ଦେଖ, 1.5 ଅଛେ, ତ ଗୁଟେ ସଂଖ୍ୟା ପରେ ଆମେ କାଣା କର୍ମା? ଇଟା ଦଶମିକ ଦେମା। ଠିକ୍ ଅଛେ, ତ ଇନୁ ମୁଇଁ ଦଶମିକ ଦେମି, 13.5 ପ୍ଲସ୍ 0.56। ତ ଇଟାକେ ଆମେ ସମ୍ କର୍ମା, ଇନୁ ଯୋଗ କର୍ମା, ମେଟେ ଯାସି। ତ ଆମର୍ ଆନ୍ସର୍ ହେବା 95.06। ଇଟା ହଉଛେ ଆମର୍ ଆନ୍ସର୍। ଠିକ୍ ଅଛେ, ତ ଇଟା ଆମର୍ କମ୍ପ୍ଲିଟ୍ ହେଲା। ତ ନେକ୍ସଟ ଆମେ 6 ନମ୍ବର କର୍ମା। 5 ନମ୍ବର ଯାକ ଆମର କମ୍ପ୍ଲିଟ୍ ହେଲା। ତ 6 ନମ୍ବର ବି କାଣା କହିଛି? ଆବଶ୍ୟକ ପ୍ରଭେଦ ପ୍ରୟୋଗ କରି ଗୁଣଫଲ ନିର୍ଣ୍ଣୟ କର। ତ ଇନୁ ବି ଆମେ ଫର୍ମୁଲା ପକେଇ କରି ଆମେ ଗୁଣଫଲ ମାନେ ନିର୍ଣ୍ଣୟ କର୍ମା। ତ ଦେଖ, କାଣା କାଣା କହିଛି ଆମକୁ କ୍ୱେଶ୍ଚନ୍। ତ ଫାର୍ଷ୍ଟ କ୍ୱେଶ୍ଚନ୍ ଆମକୁ କାଣା କହିଛି ଦେଖ, x plus 3 into x plus 3। ଦେଖ, x plus 3, x plus 3 ଦୁଇଥର ଗୁଣନ ହେଇଛି, ହେଲା। ତ ଆମେ କାଣା କର୍ମା? X plus 3ର ସ୍କୋୟାର ନେଇ ପାରମା। ଦୁଇଥର କାଣା ହେଇଛି? ଗୁଣନ ହେଇଛି। ତ x plus 3ର ଆମେ ସ୍କୋୟାର ନେମା। ତ a plus b ର ହୋଲ୍ ସ୍କୋୟାର ସୂତ୍ର ପକାମା। କାଣା ଏ? a square plus 2ab plus b square। a plus b ର ହୋଲ୍ ସ୍କୋୟାର ସୂତ୍ର ତ ସମସ୍ତେ ଜାନିଥିବ। ନାଇଁ ତ ମୁଇଁ ଇନୁ ଲେଖି ଦଉଛେ। ଦେଖ, ଇନୁ କାଣା ପଡ଼ଲା? A plus b ର ହୋଲ୍ ସ୍କୋୟାର ସୂତ୍ର ଯେନ୍ଟା ହଉଛି a square plus 2ab plus b square। ଇଟା ହଉଛି ଆମର ଫର୍ମୁଲା। ଇ ଫର୍ମୁଲା ପକାମା ଆମେ। ତ a ଆମର କାଣା ଏ? X ଏ, b ଆମର କାଣା ଏ? 3 ଏ, ହେଲା। ତ x, a square ଜାଗାରେ ଆମେ x ର ସ୍କୋୟାର ଲେଖମା, ପ୍ଲସ୍ 2 ତ ଅଛେ, a into b, a ଆଉ b ହେଲା, ପ୍ଲସ୍ b square ହେଲା। କାଣା ହେବା? A square plus 2 ତିରି 6x plus 3 ତିରି 9। ତ ଏଇଟା ହଉଛି ଆମର ତାର answer, x square plus 6x plus 9। ତାପରେ ନେକ୍ସଟ ଆମେ ଯିମା ସେକେଣ୍ଡ ନମ୍ବର। କାଣା କହିଛି ଆମକୁ? 2y plus 5, 2 into 2y plus 5। ତ ଏଇଟା ବି ଦେଖ, ସେମ୍ ଅଛେ, a b, a b plus ଅଛେ, ତ a plus b ର ହୋଲ୍ ସ୍କୋୟାର ସୂତ୍ର ଏକା ପଡ଼ବା। ତ ଆମେ a plus b ର ହୋଲ୍ ସ୍କୋୟାର ସୂତ୍ର ପକାମା। ତ କାଣା କର୍ମା ଏଇଟା ଦେଖ, 2y plus 5 ର ଆମର କାଣା ହେଇଯିବା? ସ୍କୋୟାର ହେଇଯିବା ଉପରେ। ତ 2y ର square, a square plus 2ab plus b square ହେଲା। ତ 2 ର ସ୍କୋୟାର କେତେ? 4, 4y square plus 2 ପଞ୍ଚା 10, ଦୁଣେ କେତେ? 2 ପଞ୍ଚା 10 ଦୁଣେ 20, 20y, 5 ପଞ୍ଚା 25 ହେଲା। ତ ଏଇଟା ହଉଛି ଆମର ସେକେଣ୍ଡ ନମ୍ବରର answer, 4y square plus 20y plus 25 ହେଲା। ନେକ୍ସଟ ଆମେ ଯିମା ଥାର୍ଡ ନମ୍ବର। ଆମକୁ କାଣା କହିଛେ ଥାର୍ଡ ନମ୍ବର? 2a minus 7, 2az। ଇଟା ପୁରୁଣା ବହି ଆଜି ଭୁଲ ଦଉଛେ କି କାଣା ମୁଇଁ ନାଇଁ ଜାନି। ଇନୁ z ଲେଖା ହେଇଛେ, ଯେନ୍ଟା କି ଆମର କାଣା ହେବା? ମାଇନସ୍ ହେବା, ହେଲା। 2a minus 7 ଆଉ 2a minus ଇନୁ Z ଲେଖା ହେଇଛେ, ବାକି ଇଟା 7 ହେବା, ଠିକ୍ ଅଛେ? ତ ଇଟା କାଣା ହେଲା? 2a minus 7 ର ହୋଲ୍ ସ୍କୋୟାର ହେବା। କାଣା ହେବା? 2a minus 7 ର ହୋଲ୍ ସ୍କୋୟାର। ଦୁଇଥର ଦେଖ, ସେମ୍ ସେମ୍ ଜିନିଷ ଦୁଇଥର କାଣା ହେଇଛେ? ଗୁଣନ ହେଇଛେ, ତ ଆମେ ସ୍କୋୟାର ଦେମା। ଦୁଇଥର ଗୁଣନ ହେଲେ ଆମେ କାଣା କରସୁଁ? ଯେନ୍ତା କି ଆମର x into x ଦୁଇଥର ଗୁଣନ ହେଲେ ଆମେ x square ଦେସୁଁ କି ନାଇଁ? 2 ଇଣ୍ଟୁ 2 ଦୁଇଥର ଗୁଣନ କଲେ 2 ର ସ୍କୋୟାର ଦେସୁଁ। ତ ହେନ୍ତା ଯେତେବେଲେ 2a minus 7, ଇନୁ କିଛି ଚିହ୍ନ ବ୍ରାକେଟ୍ ଅଛେ, କିଛି ଚିହ୍ନ ନାଇନ, ମାନେ ଇନ ଇଣ୍ଟୁ ହେଇଛନ୍, ମଲ୍ଟିପ୍ଲାଏ ହେଇଛନ୍, ଠିକ୍ ଅଛେ? ତ 2a minus 7 into 2a minus 7 ଦୁଇଥର ଗୁଣନ ହେଇଛନ୍, ହେଥିଲାଗି 2a minus 7 ର ହୋଲ୍ ସ୍କୋୟାର ଆମେ ଦଉଛୁ, ଠିକ୍ ଅଛେ? ବୁଝି ହେଲା? ତ ଆମେ ଇହାନି a minus b ର ହୋଲ୍ ସ୍କୋୟାର ସୂତ୍ର ଦେମା। ତ a minus b ର ହୋଲ୍ ସ୍କୋୟାର ସୂତ୍ର ଆମର କାଣେ? a square minus 2ab plus b square. ଇଟା ଆମର କାଣେ ଫର୍ମୁଲା? କାହାର? a minus b ର ହୋଲ୍ ସ୍କୋୟାର। ତ ଇ ଫର୍ମୁଲା ଆମେ କେନୁ ପୁଟ୍ କର୍ମା? ଇ ଜାଗାରେ ପ୍ରୟୋଗ କର୍ମା। ତ a ଆମର କେତେ? 2a। ତ a square minus 2, a କେତେ? 2a into b plus b square. 2a ର ସ୍କୋୟାର କେତେ ହେବା? 4a square minus 7 ଦୁଣେ 14, 14 ଦୁଣେ 28 ହେଲା, 28a plus 49। ଠିକ୍ ଅଛେ, ବୁଝି ହଉଛେ? କିଛି ବି କଳା ଜିନିଷ ନାଇନ, ଫର୍ମୁଲା ଖାଲି ମନେ ରଖବ। a plus b ର ଫର୍ମୁଲା ପଡୁଛେ ହୋଲ୍ ସ୍କୋୟାର ର, a minus b ର ହୋଲ୍ ସ୍କୋୟାର ର ଫର୍ମୁଲା ପଡୁଛେ। ତ ଏଇ ଦୁଇଟା ଫର୍ମୁଲା ଯଦି ମନେ ରଖିଛ ବେଲେ ଏନ୍ତା ଦେଖିଲେ ତୁମେ କାଣା କରବ? ଜାନି ପାରବ କି କେନ୍ ଫର୍ମୁଲା ଇନୁ କେନ୍ ଅଭେଦ ପ୍ରୟୋଗ ହଉଛେ ଯେ। ତ ଆମର କେତେଟା ନମ୍ବର? ତିନିଟା ନମ୍ବର ସରଲା। ତ ଫାର୍ଷ୍ଟ ମୁଇଁ ଇଟା ଲିଭାମି, ତାପରେ ନେକ୍ସଟ କର୍ମା। ନେକ୍ସଟ ଆମେ 4 ନମ୍ବର କର୍ମା। 4 ନମ୍ବର କ୍ୱେଶ୍ଚନ ଆମକୁ କାଣା କହିଛେ? ତ IV ଆମେ ଇନୁ ଲେଖମା 1.1 m, metre ହେଇଥିବା କି କାଣା ହେଇଥିବା, m ଦିଆ ହେଇଛେ, 0.4, ଫିର୍ 1.1 m plus 0.4। ତ ଦେଖ, ଇଟା କାହାର ସୂତ୍ର ପଡ଼ଲା? ଦେଖ, ଇନୁ ହଉଛେ a minus b into a plus b ର ଫର୍ମୁଲା କାଣା ହେସି? a square minus b square। ଆମେ ଜାନିଛୁ, ଆମର ଫର୍ମୁଲାଟା ହେଲା ଇଟା। ତ a minus b, ଦେଖ, ଇଟା a, ଇଟା b ଏ, ଇଟା a ହେଲା, ଇଟା b ହେଲା। ତ ଦେଖ, a minus b, a plus b form ରେ ଅଛେ ଇଟା। ତ a minus b O a plus b form ରେ ଯେନ୍ଟା ଥିସି, ତାର formula a square minus b square ଏ। ଠିକ୍ ଅଛେ, ବୁଝି ହଉଛେ? ଇଟା ଫର୍ମୁଲା ଏ। ତ ଆମେ କାଣା କର୍ମା? a square minus b square ର ଫର୍ମୁଲା ପକାମା। a ଆମର କେତେ? 1.1 m ର ସ୍କୋୟାର ମାଇନସ୍ b ଆମର କେତେ? 0.4 ର ସ୍କୋୟାର। ତ 11 ର ସ୍କୋୟାର କେତେ ହେସି? ପଏଣ୍ଟ କେ ଭୁଲି ଯାଅ, 11 ର ସ୍କୋୟାର କେତେ ହେସି? 121। 121 ଲେଖିନେମା। ତ ଦୁଇଟା 1.21 ହେବା, ମାଇନସ୍ 4 ଚଉ 16 ହେଲା, 4 ଚଉ କେତେ? 16। ତାପରେ ଆମେ ବିଯୋଗ କର୍ମା 1.21, 0.16 ହେଲା, 11 ନୁ 6 ଗଲେ 5, ତ ଆମେ କେତେ ନେମା? 1.05। ଆମର କେତେ ବାହାରଲା ଆନ୍ସର? ଇନୁ ଲେଖିଦେମା ଆମେ 1.05। ଠିକ୍ ଅଛେ, ଇଟା ବୁଝି ହେଲା? ଦେଖ, ଦଶମିକ ବାଲା ଗୁଣନ ବେଲେ ଦେଖ, 1.1 ଅଛି, 1.1 ଅଛି, ଇଟାକେ ପଏଣ୍ଟ କେ ତୁମେ ଭୁଲି ଯାଅ। ଆମେ କାଣା କର୍ମା? 11 11 କେ ଗୁଣନ କଲେ ଆମକୁ କେତେ ମିଲବା? 121 ମିଲବା, ମିଲବା ତ? ଦେଖ, ଇଆଡ଼େ ପଏଣ୍ଟ ପରେ ଗୁଟେ ସଂଖ୍ୟା ଅଛେ, ଇନୁ ପଏଣ୍ଟ ପରେ ଗୁଟେ ସଂଖ୍ୟା, ଟୋଟାଲ କେତେଟା ସଂଖ୍ୟା ଆଇଲେ? ଦୁଇଟା, ଦୁଇଟା ସଂଖ୍ୟା ଆଇଲେ କି ନି? ତ ଦୁଇଟା ସଂଖ୍ୟା ପରେ ଆମେ ଦଶମିକ ଦେମା, ଦେଲା। ଦେଖ, 0.4 ବେଲେ 4 ଚଉ କେତେ? 0.4 ବେଲେ 0.4, 0.4 କଲା ବେଲେ 16, 4 ଚଉ 16, 16 ଏ। ତ କେତେ ଇ ଦଶମିକ ପରେ ଗୁଟେ ସଂଖ୍ୟା ବେଲେ ଇନୁ ବି ଦୁଇଟା ସଂଖ୍ୟା, ତ ଇଆଡ଼ୁ ସେ ଆମେ ଗଣସୁଁ, ତ ଦଶମିକ ପରେ ଇଆଡ଼ୁ ଦଶମିକଟେ ଦେଇକରି ଆମେ ଶୂନଟେ ଦମା, ହେଲା। ଇନୁ 0 ଲେଖବ ବେଲେ ବି ଲେଖବ, 0.4 ଅଛି। ତ ଆମେ ଏନ୍ତା ଗୁଣନ କରସୁଁ। ତ ଯେତେବେଲେ ଗୁଣନ ସରିଗଲା, ଆମେ କାଣା କର୍ମା? ମାଇନସ୍ କର୍ମା। ତ 1.21 ନୁ କେତେ ମାଇନସ୍ କର୍ମା? 0.16। ତ ଇନୁ 1ଟେ ନେମା, 11 ନୁ 6 ଗଲେ 5, ଇନୁ 0 ହେଇଗଲା, 1.05। ଇଟା ହଉଛେ ଆମର ଆନ୍ସର। ବୁଝିହେଲା? ତ ନେକ୍ସଟ ଆମେ ଯିମା V number. କାଣା ଆମକୁ ଦେଇଛେ? a square plus b square minus a square plus b square। ଦେଖ, ଏନ୍ତା ତ କିଛି, ଇଟାକେ ମାଇନସ୍ କେ ଆମେ କେନ୍ତା କର୍ମା? ଦେଖ, ଏନ୍ତା ଲେଖି ପାର୍ମା, ଇଟାକେ ଆମେ ଉଲ୍ଟେଇ ପାର୍ମା। ଦେଖ, b square plus a square into b square minus a square, ହେଲା। ତ ଦେଖ, ଇ ଫର୍ମୁଲା ନିକେ ହେଲା କି ନି? ଦେଖ, a plus, ଇଟା ଯେନ୍ତା ଲେଖଲେ ଚଲସି, ହେଲା। ତ a plus b into a minus b ହେଲା, b square କେ ଆମେ a ନେଲା, a square କେ ଆମେ b ନେଲା। ଠିକ୍ ଅଛେ, ବୁଝି ହଉଛେ? ତ ଆମେ କାଣା କର୍ମା? a square minus b square, ତ b square ର ସ୍କୋୟାର ମାଇନସ୍ a square ର ସ୍କୋୟାର। ତ ଇନୁ ଆମର କାଣା ହେବା ଆନ୍ସର? b into 2 ଦୁଣେ 4, b4, a to the power 4, b to the power 4 minus a to the power 4। ବୁଝିହେସି? ଜାନିଛ ତ, ଏନ୍ତା ଥିଲେ ସ୍କୋୟାର ଉପରେ ସ୍କୋୟାର ଥିଲେ କାଣା ହେସି? ମଲ୍ଟିପ୍ଲାଏ ହେଇଯାଏସି, ଗୁଣନ। ତ 2 ଦୁଣେ 4 ହେଇଗଲା, 2 ଦୁଣେ 4 ହେଇଗଲା। ବୁଝିହେଲା? ଟୋଟାଲ ଆମେ ଏଇ b square କେ କାଣା ନେଇଛୁ? A ନେଇଛୁ। ଟୋଟାଲ a square ଟାକେ ଆମେ କାଣା ନେଇଛୁ? B ନେଇଛୁ। ବୁଝି ହଉଛେ ତ? ବେଲେ a ନେଇଛୁ ଏତାକେ, ବେଲେ ଏତାର ସ୍କୋୟାର ବେଲେ ଆମେ କାଣା କର୍ମା? ଗୁଟେ ସ୍କୋୟାର ଦେମା। ଏନ୍ତା ନି ଯେ ଇନୁ ଅଲରେଡି ସ୍କୋୟାର ଅଛେ ତ ତୁମେ ସ୍କୋୟାର ନାଇଁ ଦିଅ। ତ ଏନ୍ତା ଭୁଲ ମାନେ ହେସି, ତ ସେ ଭୁଲ ମାନେ ନାଇଁ କରବ। ଏଇ ଟୋଟାଲ ଆମେ b square କେ କାଣା ନଉଛୁ? A ନଉଛୁ, ଆଉ ଏଇ ଟୋଟାଲ a square କେ ଆମେ କାଣା ନଉଛୁ? B ନଉଛୁ। ତ ଯେତେବେଲେ ଆମେ ଫର୍ମୁଲାରେ ପୁଟ୍ କରୁଛୁ, ଆମର ଫର୍ମୁଲା କାଣା? A square minus b square। ତ b square ଟୋଟାଲଟା a, ହେଥିଲାଗି ମୁଇଁ କାଣା ଲେଖଲି? B square ର ହୋଲ ସ୍କୋୟାର, a square ର ହୋଲ ସ୍କୋୟାର। ବୁଝି ହେଲା? ତ ଆମେ ଇନୁ କାଣା ହେଲା? 2 ଦୁଣେ 4, b to the power 4 minus a to the power 4। ଠିକ୍ ଅଛେ, ଏତ୍କି ବୁଝି ହେଲା? ତ ଇଟା ମୁଇଁ ଲିଭାମି, ନେକ୍ସଟ କର୍ମା। ତ ଦେଖ ଟିକେ ପିଲାମାନେ, ମୁଇଁ କାଣା କରିଥିଲି? M କେ ଛାଡ଼ି ଦେଇଥିଲି, ତ ଆମେ ଇନୁ m square ଗୁଟେ ଲେଖମା। ଯଦି ଆମେ m square ଲେଖଲା ତ ଇ ଦୁହେଁ ସଦୃଶ ପଦ ନାଇଁ ହେଲେ, ତ ଆମେ ଇଟାକେ ଯୋଗ ବିଯୋଗ ଆଉ ନାଇଁ କରୁ, ଆମର ଆନ୍ସର ଏତ୍କି ବାହାରିବା। ମୁଇଁ କାଣା କରିଥିଲି? M କେ ଛାଡ଼ି ଦେଇଥିଲି, ତ 1.21 m square, 21 ର m square. ଦେଖ, m ଅଛେ ଇନୁ, କିନ୍ତୁ ମୁଇଁ ଭୁଲରେ ଛାଡ଼ି ଦେଇଥିଲି। ତ ଯେତେବେଲେ ସଦୃଶ ପଦ ନାଇଁ ହନ୍ ଦୁଇଟା ସଂଖ୍ୟା, ସେମାନେ ନାଇଁ ମିଶନ୍। ତ ଦେଖ, ଇନୁ ଅଜ୍ଞାତ ରାଶି ଅଛେ ଆମର m, ଦ୍ୱିଘାତ ସମୀକରଣ ହେଇଗଲା। ତ ଇଟା କାଣା ହେଲା? 1.21 m square minus 0.16 ଏନ୍ତା ରହିଯିବେ, ମାନେ ଯୋଗ ବିଯୋଗ ନାଇଁ ହନ୍। ଇ କାଣା ହେଲା? ଇ ଗୁଟେ ଆମର କନଷ୍ଟାଣ୍ଟ ହେଇଗଲା, ଧ୍ରୁବ ସଂଖ୍ୟା ହେଇଗଲା। ଠିକ୍ ଅଛେ? ତ ଇଟା ଆମର IV ଆଉ V complete ହେଲା। ନେକ୍ସଟ ଆମେ କର୍ମା, ଇଟା ପହଲା ମୁଇଁ ମେଟେଇ ଦେମି, ମେଟାଲା ବେଲେ ଦେଖଲି ତ ମୁଇଁ କହିଦେମି। ତ ନେକ୍ସଟ ଆମେ 6 ନମ୍ବର 6 କର୍ମା, VI। ତ ମୁଇଁ କ୍ୱେଶ୍ଚନ ଲେଖି ଦେଇଛେଁ, ତ ଫର୍ମୁଲା ଫିର୍ ଲେଖା ଲାଗ୍ବା କେ କହ, ମନେ ତ ରହିଯିବା ନ, ଯେତେ ଥର ଆମେ କହେଲାନ ଯେ ଇ ଫର୍ମୁଲା ପୁରା ମୁହେଁ ମୁଖସ୍ଥ ହେଇଯିବାର କଥା, ବୁଝଲ? ତ ଇଟା ଦେଖ, A ଆମର, ଇଟା B ଏ, ଇଟା A, ଇଟା B ଏ। ତ ଦେଖ କାଣା ଅଛେ? A minus B into a plus b ବେଲେ a square minus b square formula ଆମେ ଇନୁ ବି ପକାମା। ତ କାଣା ହେବା? 6x ର ସ୍କୋୟାର ମାଇନସ୍ 7 ର ସ୍କୋୟାର, 6 ଛଅ କେତେ? 36x square minus 7 ସତା 49। ତ ଇଟା ବି ନାଇଁ ମିଶନ୍, ଠିକ୍ ଅଛେ? ତ ଆମେ ନେକ୍ସଟ କ୍ୱେଶ୍ଚନ ଯିମା। କାଣା ଆମକୁ କହିଛେ? VII, p minus 5 ଆଉ p plus 5, ସେଇ ଗୁଟେ ଫର୍ମୁଲା ହେ। ଦେଖ, କାଣା ନେମା ଆମେ? A square, p square minus 5 ର ସ୍କୋୟାର, p ର ସ୍କୋୟାର କାଣା ଇଆଡ଼େ ଲେଖି ଦଉଁ, p square minus 5 ପଞ୍ଚା 25। ଇଟା ହଉଛେ ଆମର ଆନ୍ସର। ନେକ୍ସଟ ଆମର କାଣା ଦେଇଛେ? VIII କର୍ମା, 8, 2x plus 3y into 3, sorry, into 3y minus 2x। ହେଲା, ଇଟା ଆମକୁ ଦେଇଛେ କ୍ୱେଶ୍ଚନ। ତ ଦେଖ, ଇଟା ବି a plus b into ନାଇଁ, ଉଲ୍ଟେଇ ଦେଇଛେ। ତ ଆମେ ଇଟା କେନ୍ତା କର୍ମା? ଇ 3y କେ ଇଆଡ଼େ ଉଲ୍ଟେଇ ଦେମା। ଦେଖ, ଇଆଡ଼େ ଯଦି ଉଲ୍ଟାମା ବେଲେ ପ୍ରୋବ୍ଲେମ ହେଇଯିବା, ମାଇନସ୍ ବାଲା ଆଗକେ ପଲେଇବା, x ବାଲା। ତ ଆମେ ଇନୁ କାଣା କର୍ମା? ଇମାନକୁ ସ୍ଥାନ ପରିବର୍ତ୍ତନ କରିନେମା। ଦେଖ, କାଣା କର୍ମା ଆମେ? 3y plus 2x ଯେନ୍ତା ଲେଖଲେ ଇଟା ଚଲବା। ଚଲବା କି ନାଇଁ ଚଲେ କହ? ଯେନ୍ତା ଲେଖଲେ ହେଲେ ଇନୁ କାଣା ହେଇଯିବା? ଦେଖ, ଗଡ଼ବଡ଼ ହେଇଯିବା। ଯଦି ମାଇନସ୍ 2x plus 3y କର୍ମା ବେଲେ ଇଆଡ଼େ ବି ପ୍ଲସ୍, ଇଆଡ଼େ ବି ପ୍ଲସ୍, ଇଆଡ଼େ ମାଇନସ୍ ଅଛି, କିନ୍ତୁ ଇଆଡ଼େ ମାଇନସ୍ ନାଇନ, ଫର୍ମୁଲାରେ ଆମେ ପୁଟ୍ କରି ନାଇଁ ପାରୁ। ହେଥିଲାଗି ଆମେ କାଣା କର୍ମା? 3y କେ ଇଆଡ଼େ ପହେଲା ସ୍ଥାନ ପରିବର୍ତ୍ତନ କରିନେମା, ଆଉ ଇଟା ଯେନ୍ତା ଅଛି ଆମେ ହେନ୍ତା ଲେଖିନେମା। ତ ଦେଖ, ଇହାନି ଇଟା a, ଇଟା a, ଇଟା b, ଇଟା b ହେଲା କି ନି? 3y a ହେଲା, 2x b ହେଲା, ଇନୁ 2x। ତ ମାନେ ଫର୍ମୁଲାର ଫର୍ମ ନିକେ ପଲେଇ ଆସିଲି। କାଣା ହେଲା? A plus b into a minus b। 3y କେ ଆମେ a ନେମା, 2x କେ ଆମେ b ନେମା, ଇନୁ ବି 3y କେ a ନେମା, 2x କେ b ନେମା। ଠିକ୍ ଅଛେ, ବୁଝି ହଉଛେ? ତ ଇହାନି ଆମେ ଫର୍ମୁଲାରେ ପକାମା କାଣା? A square minus b square, 3y ର ସ୍କୋୟାର ମାଇନସ୍ 2x ର ସ୍କୋୟାର। 3 ତିରି କେତେ? 9। ଆମେ ଲେଖମା 9y ର ସ୍କୋୟାର ମାଇନସ୍ 4x square. ଇଟା ହଉଛେ ଆମର answer, 9y square minus 4x square. Next ଆମେ ଯିମା, ଆଉ ଦୁଇଟା ନମ୍ବର ଅଛେ, ତ ଇଟା ଆମେ ପହଲା ଲିଭେଇ ନେମି, ଆଉ ସେ ଦୁଇଟା ନମ୍ବର କେ କରିନେମା, ଠିକ୍ ଅଛେ? ତ ଆମେ ଇହାନି କାଣା କର୍ମା? ଆଉ ଦୁଇଟା ନମ୍ବର ଅଛେ, IX, x plus 1, x minus 1 ଆଉ x square plus 1। ଇଟା କେନ୍ତା କର୍ମୁ ବୋଲି ନାଇଁ ଘବରାବ, କେନ୍ତା ଅଛେ ଦେଖ, ଇନୁ ଘବରାବାର ନାଇନ। ପହଲା ଆମେ ଦୁଇ ଦୁଇଟା କରି ସଲଭ କର୍ମା, ପହଲା ଇ ଦୁଇଟାକେ ସଲଭ କର୍ମା। ତ ଇଟା କେନ୍ ଫର୍ମରେ ଅଛେ ଦେଖ, ଯଦି ଆମେ ଇନୁ ବ୍ରାକେଟ ଲଗେଇଦେଲା, ଧର x plus 1 into x minus 1 bracket ଦେଇନେଲା, x square plus 1। ତ ଏମାନେ a plus b into a minus b, ତ a square minus b square ର ଫର୍ମ ରେ ଅଛନ୍। ତ ଆମେ ଏନୁ ଲେଖି ପାରମା, କାଣା ଲେଖମା? A square ବେଲେ x square minus b square ବେଲେ 1 ର square into x square plus 1। ତ ଇନୁ ଆମେ କାଣା ଲେଖି ପାରମା? X square minus 1 ହେଲା, ଆଉ ଇଟା କାଣା ହେଲା? X square plus 1 ହେଲା। ଫେର୍ ଇଟା ବି ଫର୍ମୁଲା ନିକି ପଲେଇ ଆଇଲେ ଦେଖ, ପହେଲା x plus 1, x minus 1। ତ ଇଟାକେ ଆମେ କାଣା ନେଲା? A plus b, a minus b। A plus b into a minus b ର ଫର୍ମୁଲା ଆଏସି a square minus b square। ତ x ଆମେ a square ନେଲା, 1 କେ ଆମେ b square ନେଲା, ମାନେ ବ୍ରାକେଟ ଭିତରେ ଆମେ କୁଟିଲ ବନ୍ଧନୀ ଭିତରେ କଲା। ତ ଇଟା କାଣା ବାହାରଲା? X ର ସ୍କୋୟାର x square, 1 ର ସ୍କୋୟାର 1। 1 ର ସ୍କୋୟାର କେତେ? 1 ଏ। ତ x square minus 1 ପହେଲା। ଇନୁ ଆମକୁ କେତେ ଦେଇଛେ? X square plus 1 ସେ ଫେର୍ ଗୁଣନ କରମା। ତ ଦେଖ, x square minus 1 into a square plus 1। ତ ଇଟା ବି a minus b into a plus b ର ଫର୍ମୁଲା ଫେର୍ ପଡ଼ବା। ତ ଆମେ କାଣା ଲେଖମା? X square ର ସ୍କୋୟାର ମାଇନସ୍ 1 ର ସ୍କୋୟାର। ଦେଖ, ଟୋଟାଲି x square ଟା କାଣା ଆମର? A, ବୁଝଲ? ଏଥିର୍ ଲାଗି ଆମେ x square ର କାଣା କଲା? ସ୍କୋୟାର କଲା। ତ ଇତାର ଆମର ଆନ୍ସର କାଣା ବାହାରିଯିବା? X to the power 4 minus 1। ଇଟା ହଉଛେ ଆମର ଆନ୍ସର। ବୁଝି ହଉଛେ ତ? ତାପରେ ନେକ୍ସଟ ଆମର ଲାଷ୍ଟ ନମ୍ବର ଅଛେ 6 ର x, ଯେନ୍ଟା କି ଆମେ ସଲଭ କରମା। 2y plus 3, 2y minus 3 into 4y square plus 9। ତ ଏଟାକେ କେନ୍ତା କରମା? ଏଟା ବି ଏନ୍ତା ସଲଭ କରମା। ଦେଖ, ପହେଲା ଇ ଦୁଇଟା ହି କରମା। ତ ଇ ଦୁଇଟାକେ ଆମେ ଇନୁ ଏକା ଦେଇନୁ ବନ୍ଧନୀ। ଇ ଦୁଇଟାକେ ସଲଭ କରମା ତ କାଣା କରମା ଦେଖ, 2y ର ସ୍କୋୟାର ମାଇନସ୍ 3 ର ସ୍କୋୟାର, ଇଆଡ଼ରଟା ଆମେ ଉତରାତେ ଯିମା ଯେନ୍ଟା ଅଛେ। 2 ର ସ୍କୋୟାର କେତେ? 4y square ହେଲା, 3 ତିରି 9। ଦେଖ, ଫର୍ମ ନିକେ ପୁରା କ୍ୱେଶ୍ଚନ ବି ଏନ୍ତା ଅଛେ ଯେ ପୁରା ଫର୍ମ ନିକେ ପଲେଇ ଆଉଛେ। ତ ଇଟା a square minus b into a square plus b ର ଫର୍ମୁଲା ଆମେ ଇହାନ ଫେର୍ ପକାମା। କାଣା ପକାମା? 4y square ର ସ୍କୋୟାର ହେଲା, 4y square ର ସ୍କୋୟାର ମାଇନସ୍ 9 ର ସ୍କୋୟାର। ବୁଝି ହେଲା ତ? ତ ଇନୁ କାଣା କରମା? 4 ର ସ୍କୋୟାର କେତେ? 4 ଚଉ 16, ବାକି y two the power କାଣା ହେବା? Y ର ସ୍କୋୟାର ର ସ୍କୋୟାର ଅଛେ ବେଲେ କାଣା ହେବା? Y to the power 4 minus 9, 9 ନୁଆ 81। ଇଟା ହଉଛେ ଆମର ଆନ୍ସର। କେନ୍ତା ହେଲା କହ ତ? 4y ର ସ୍କୋୟାର ଅଛେ, ଇ 4 ରେ ଓ ଇନୁ ସ୍କୋୟାର ନେନ। ତ ଆମେ କାଣା କରମା? 4 ର ସ୍କୋୟାର କରମା, ତାପରେ ଇଟା 2 ଦୁଣେ 4 ହେବା, ବୁଝଲ? Y ର, y to the power 4 ହେଲା, ମାଇନସ୍ 9, 9 ନୁଆ 81। ତ ଇଟା ଆମର 3F ର ନମ୍ବର 6 କମ୍ପ୍ଲିଟ ହେଲା। ନେକ୍ସଟ ଆମେ 7 ନମ୍ବର କରମା, ଠିକ୍ ଅଛେ?